ଜୟ ମା ସମଲେଇ, ତୁମର ମୁଇଁ ଇସିକା ଅଫିସିଆଲ। ତ ଦେଖିପାରୁଥିବ, ଏଇଟା ମୋର୍ ଗାଁର ପିଲାମାନେ, ଟିକେ ହାଇ କହିଦିଅ। ତ ଆଏଜ୍ ଯାଉଛୁ ଆମେ ମୋବାଇଲ ଘିନବାର୍ ଲାଗି। ତ କେନ୍ତା ଘିନମୁ, କାଣା କରମୁ, ଆମେ ତ ଘରୁ ସେ ଡିସିଜନ୍ ନି ଥାଇ। ତ ଆମେ ରାସ୍ତାରେ ଜଷ୍ଟ ଦେଖିପାରୁଥିବ, ରାସ୍ତାରେ କରୁଛୁ। ତ ଚଲୋ, ଆଗେ ଭିଡିଓ ଦେଖାବି, ତ ଭିଡିଓରେ ବନି ରହିଥ। ତ ଆମର୍ ଲେଫ୍ଟ ସାଇଡ୍ ଆମର୍ ପେଟ୍ରୋଲ ପମ୍ପ ଅଛେ। ତ ଆମର୍ ଯେନ୍ଟା ଆଗଡ଼ି ଯାଉଛୁ, ଇଟା ଆମର୍ ବିଜୁ ଛକ୍ ପହଞ୍ଚମୁ। ତ ଇଟା ଆମର୍ ବିଜୁ ଛକ୍, ଆଉ ଯେନ୍ଟା ଆମେ ଯାଉଛୁ ଇଟା ରାଇଟ୍ ସାଇଡ୍। ଦେଖ, ଇଟା ଆମର୍ ଷ୍ଟେସନ୍ ରାସ୍ତା ବାଟେ ଯିମୁ ଭାବୁଛୁ। ତ ଆମର୍ ଡ୍ରାଇଭର କେନ୍ ବାଟେ ନେବେ ଦେଖୁଁ। ବାପରେ, ଆମର୍ ଡ୍ରାଇଭର ତ ଷ୍ଟେସନ୍ ରାସ୍ତାରେ ନଉଛନ୍। ତ ଆମର୍ ଦେଖି ପାରୁଥିବ, ଲୋକ୍ ବହୁତ ଜାନା ଆନା କରୁଛନ୍। ତ ଆମର୍ ଇଦି ରାଇଟ୍ ସାଇଡ୍ ଟିକଟ୍ କାଉଣ୍ଟର, ତ ଆମେ ଛୋଟ ରାସ୍ତାରେ ଏଇଟା ଯାଉଛୁ। ତ ଆଗାଡ଼ି କେନ୍ତା ଅଛେ, ଚଲ ଦେଖମା। ଯେନ୍ଟା ବବା ଯାଉଛନ୍, ସେଟା ଆମର୍ ଡେଲି ମାର୍କେଟ। ତ ଆଗାଡ଼ି ଦେଖି ପାରୁଥିବ, ଆମର୍ ଯେନ୍ ଇଟା ରାସ୍ତା ଯାଇଛେ, ଏଟା ଆମର୍ ଷ୍ଟେସନ୍ ରାସ୍ତା ଯାଇସି। ତ ଛୁଆଗୁରାକେ ଦେଖଲି ବେଲେ ମୋର୍ ଛୁଆ ବେଲର୍ ୟାଦ୍ ପଲେଇ ଆସ୍ଲା, ଯେନ୍ଟା କି ଆମେ ଖେଲୁଥିଲୁ। ତ ଇଟା ଆମର୍ ବଣଗାଁ ଛକ୍, ସୁନ୍ଦରଗଡ଼ ଛକ୍। ତ ଆମର୍ ଯେନ୍ ରାଇଟ୍ ସାଇଡ୍ ଯାଉଛୁ, ଇଟା ଆମର୍ ବଣଗାଁ ରୋଡ୍। ତ ଦେଖି ପାରୁଥିବ, ବଡ଼୍ ଗାଡ଼ି ଯାଉଛେ। ତ ଆମେ ଚାଲି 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 ଯାଉଛୁ ଇଟା ସାଇଡ୍ରେ। ତ ଯେନ୍ ଏଖେନ୍ ଆମେ ଦୁକାନ୍କେ ଯିମୁ, ଆଶିଷ ମୋବାଇଲ ଦୁକାନ୍କେ ଯିମୁ। ତ କେନ୍ତା ଘିନମୁ, କାଏଁ କରମୁ, ଦେଖାମୁ, ଚଲ। ପହଲା ଆମକେ MI କମ୍ପାନୀର Redmi 10A ଦେଖାଲେ, ତାପରେ ଆମକେ Realme C21 Y ଦେଲେ, ତାପରେ ଦେଲେ ଆମକେ କେନ୍ କମ୍ପାନୀ ୟାର, ତ ଦେଲେ Realme C31। ତ ଦଦାଗୁରା ଦୁଇଟା ଆଗେ ପଲେଇ ଆସିଥିଲେ। ତ ଆମେ ଦୁକାନ ବାଲାକେ ହଇରାଣ କରିଦେଇଥିଲୁ, କେନ୍ ମୋବାଇଲ କେନ୍ତା କାଣା କହି କହି ତାକେ ପରେଶାନ, ଦୁକାନ ବାଲା ବି ପରେଶାନ ହେଇଯାଇଥିଲେ ନ। ତ କା'ଯେ କି ବଜେଟ୍ ଆମେ କମ୍ ଧରିଥିଲୁ। ତ ଆମର୍ ଯେନ୍ ଚଏସ୍ କରିଥିଲୁ ମୋବାଇଲଟାକେ କେନ୍ ଛାଡ଼ିଦେଲେ ସିନ୍। ତ ଦେଖମା ଚଲ। ତ ଆମର୍ ମୋବାଇଲର ଯେନ୍ଟା କି ବ୍ୟାକ୍ ସାଇଡ୍ର ଦେଖି ପାରୁଥିବ, OnePlus ଲେଖି ଅଛେ। ତ ଦେଖ, ଆଗ କରି ଦେଖାଲେ କେନ୍ ତାର୍ ଯେନ୍ ଉପରର କଭରକେ ଉଠେଇ ଦେବେ ଆଉ ସେଥି ଲଗେଇ ଦେବେ ଗୁଟେ ଗ୍ଲାସ୍। ତ ଆମର୍ ଗ୍ଲାସ୍ ଲଗଉଛନ୍ ଇଟା, ତ ଚପକେଇ ଦେଲେ, ତାପରେ ସାଇଡ୍ଟା ଚପକା ତେଲ୍ ନେଲେ, ତ ଗ୍ଲାସ୍ କମ୍ପ୍ଲିଟ୍। ତ ଗାଇସ୍, ଇନେ ଯେନ୍ତା ମୋବାଇଲ ଖୁଜବ ହେନ୍ତା ମୋବାଇଲ ମିଲିଯିବା, ଇୟରଫୋନ୍ ସବୁ ରଖିଛନ୍। ତ ଆମେ ମୋବାଇଲ ଘିନି ସାରିଦେଲୁ, ଏଇଟା ଚାଲତେ ଯାଉଛୁଁ। ତ ଏଖେନ୍ ଦେଖ କେତେ ଅନ୍ଧାର ହେଲାନ, ଲୋକ୍ ଜାନା ଆନା ବହୁତ କମ୍ ଅଛେ। ତ ଦେଖି ପାରୁଥିବ, ବୋର୍ଡରେ ଲେଖା ହେଇଛେ, ଏଇଟା ଆମର ସମ୍ବଲପୁର, ଝାରସୁଗୁଡ଼ା, କୁଚିଣ୍ଡା, କେନ୍ଦି ଯିବାର ଅଛି ଯିବ। ଏଟା ଆମେ ଚାଲଲୁ ଘର୍। ଗାଇସ୍, ଆମେ ଘର୍ ପହଞ୍ଚି ଗଲୁ। ତ ରାସ୍ତାରେ କାଜେ କି ଆମେ ବନେଇ ନି ପାରଲୁ, ଆଖିରେ ତ ପୋକ୍ ଗୁରା ଉଡୁଥିଲା ତ ଢହିଗଲା। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରବ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନି ଭୁଲବ। ତ ମୁଇଁ ବହୁତ ଦିନୁ ବ୍ଲଗ୍ ବନାବାର ଛାଡ଼ି ଦେଇଥିଲି, ତ ବ୍ଲଗ୍ କେନ୍ତା ଲାଗଲା କମେଣ୍ଟ ସିଓର କରବ। ଜୟ ମା ସମଲେଇ।